ଏ ହେ 18, ଆରେ କହି ଦଉଛେଁ ଗୁରୁର ତାରା। ହି ଫକୀର ଯେ ଗୁରୁ ମୋର, ଆରେ ଛିନ୍ଦାଗୁଡ଼ା ତାଙ୍କର ଘର, ଥାନା ଅଟେ ଗୋ ଖଡ଼ିଆର। ହାୟ ରେ 18। 18, କହି ଦଉଛେଁ ଗୁରୁ ତାରା। ଫକୀର ଯେ ଗୁରୁ ମୋର, ଛିନ୍ଦାଗୁଡ଼ା ତାଙ୍କର ଘର, ନୂଆପଡ଼ା ଗୋ ଜିଲ୍ଲା ତାଙ୍କର। ଫକୀର ଯେ ଗୁରୁ ମୋର, ଛିନ୍ଦାଗୁଡ଼ା ତାଙ୍କର ଘର, ଥାନା ଅଟେ ଗୋ ଖଡ଼ିଆର। ହାୟ ରେ 18। ଏ ହେ 18, କହି ଦଉଛେଁ ଗୁରୁ ତାରା। ଫକୀର ଯେ ଗୁରୁ ମୋର, ଛିନ୍ଦାଗୁଡ଼ା ତାଙ୍କର ଘର, ନୂଆପଡ଼ା ଗୋ ଜିଲ୍ଲା ତାଙ୍କର। ଫକୀର ଯେ ଗୁରୁ ମୋର, ଛିନ୍ଦାଗୁଡ଼ା ତାଙ୍କର ଘର, ଥାନା ଅଟେ ଗୋ ଖଡ଼ିଆର। ନାଇଁ ବୋଲୁଛେ। ଏ ଶିବ ପୂଜା ପାଗଳ। ହଁ, ହଁ। ଏ ଶିବ ପୂଜା ପାଗଳ। ହଏ, ହଏ, ହଏ। ଏ କେଁ କରି ମତି ପିଟଲୁ। ସତେ କହ। ଏ ଭାଞ୍ଜି ଚିଙ୍ଗରି ବାଜିଲେ ଛପ ଛପା। ହଏ, ହଏ, ହଏ। ଏ ମନେ କରି ବାନ୍ଧିଥିବୁ ପାଣି ନୁଣି। ହଁ ତ। ଏ ମନେ କରି ବାନ୍ଧିଥିବୁ ପାଣି ନୁଣି। ହଏ ଗୋ ପିଲା। ଏ ଗାଡ଼ଛୁଆ, ନେ ଗିଜରେ ମାମୁଁ, ମୋର ଅସଲିଟା ହେ ଦେଖ, ମୁଇଁ ଆଜି ଖୋଲା କରିଛେଁ। କେନ୍ତା ଦିଖୁଛେ? ଏ ମା, ଭଲ ଏକ ନମ୍ବର ଦିଖୁଛେ ଗୋ। ହେନ୍ତା କେଁ? ହେ, କହିଦେନି ନା। ହେ କହିଦେନି ନା ମୋର, ଛିନ୍ଦାଗୁଡ଼ା ତାଙ୍କର ଘର, ଥାନା ଅଟେ ଗୋ ଖଡ଼ିଆର। ଫକୀର ଯେ ଗୁରୁ ମୋର, ଛିନ୍ଦାଗୁଡ଼ା ତାଙ୍କର ଘର, ଥାନା ଅଟେ ଗୋ ଖଡ଼ିଆର। ମାମୁଁ ଗୋ, ମୋର ଗୁରୁ ହଉଛନ୍ ଯେ ଫକୀର ନାୟକ। ନାୟକ। ଛିନ୍ଦାଗୁଡ଼ା ତାଙ୍କର ବାସସ୍ଥାନ ମାମୁଁ। ନୂଆପଡ଼ା ଜିଲ୍ଲା, ଥାନା ଖଡ଼ିଆର ତ ହେଲା। ମାମୁଁ ଗୋ। ଓ। ହ୍ୟାଲୋ। କାଁ ବୋଲୁଛେ ତୋର ବୁଢ଼ା ଗୋ? I love you ବୋଲୁଛେ। ବୁଢ଼ା ବି ଜାନୁଛନ୍ କା I love you ବୋଲବାଟା? ଆମର ଯେନ୍ କି ମୂଳପଦର ଗ୍ରାମର ବରୁଣ ଭୋଇ, ସେ ଦାଦା ମଧ୍ୟ କିଛି ଟଙ୍କା ଦେଇଛନ୍ତି, ହରିବୋଲ। ହରିବୋଲ। ତାଙ୍କ ଦୁଃଖ ଯାଏ ସୁଖ ପରପତ, ହରିବୋଲ। ହରିବୋଲ। ମାମୁଁ। ଓ। I love you ବେଲେ କାଣା ଗୋ? ଏଟା मेरे को मैरिज ନାଇଁ ପୁତା। ଆର୍ କେନ୍ତା ସେ କହି ଦଉଛନ୍? ବୋଏ, ସେ ଯେନ୍ ଆଜ୍ଞା କହିଛ, ସେ ମନକେ ପଚରାଲେ ସିନା ଜାନବୋ, ମୁଇଁ କହିଛେଁ। ମାମୁଁ ଗୋ! ଓ। ମୋର ଗୁରୁ ନାଁ ତ ହେଲା ଗୋ। ଇହାଦେ। ଇହାଦେ ତମ ନିଜରଟା ଖାଇଛ। ମୋରଟା ବି ଶୁନବ। ହଏ ଗୋ। ମୋରଟା ନି କଲେ ସେ ନି ହୁଏ। ଏ ମା, ନେଇ ଆର୍ ହେବା କେନ ମା, ମଗର କି? ହଁ। ଲୋକେ ବିନା ମିଠା ହେଇଥିବା ଗା ବଲବେ। ବେଲେ କାହିଁର ଭୁସ୍କି ମେଚ ଗୁଟା ଆସଲା ଗା, ହଲାଲା, ହଲାଲା, ତାର କାଲି ପେଟ କେ ଭାଗଲା ନା ଗା, ବି ନି କହଲା ବଲବେ। ସତେ ଗୋ? ତାହେଲେ ମୋରଟା ବି କହିଦେବି। ଓଏ, ଓଏ। ହି ପହେଲା ଦେଖା ନା ତତେ ମାମୁଁ ଗୋ, ହରେ କହୁଛେ ନାଁଟା ମୋର। ନେଲେ କାହାର ଲଗେ ନି କହିତି। ହେନ୍ତି ହେ। ହି ପହେଲା ଦେଖା ନା ତତେ ମାମୁଁ ଗୋ, କହୁଛେ ନାଁଟା ମୋର। ମନ କରେ ଲେଖିଦେବ ସତେ ଗୋ, କହିଦେଲି ନା ମୋର ଶୁଣ ଶିବ ମାମୁଁ ଗୋ, ଗୁରୁର ପାଦେ ମୋର୍ କୋଟି ଜୁହାର। କହିଦେଲି ନା ମୋର ଶୁଣ ଶିବ ମାମୁଁ ଗୋ, ଗୁରୁର ପାଦେ ମୋର୍ କୋଟି ଜୁହାର। ମା ଗୋ, ଗାଡ଼ଛୁଆ। ହଁ, ଖାଲୁ। ତୋର ବଡ଼ଟା ଧକ୍ ଧକଉଛେ ଗୋ। ଏ ମାଇ, ଯେନ୍ ବଡ଼ ଅଛେ ନେ ଧକ୍ ଧକା ପାଖେ। ନାଇଁ ମା, ତମର ସାନଟାକେ ଧର ଗୋ। ହି ମାମୁଁ ନାମଟି ମଲି। ହାରେ ମଲି ବୁଟା ତଲେ ଗୋ ପିଲା ଜନମ ହେଲି। ଓଏ ଗୋ। ଇ ଆମର୍ ଗାଁକେ ଡଣ୍ କରି ଆଇଛ କି ଭକୁଆ ବନେଇଛ ଲୋ? ଡଣ୍ ତ କରି ଆସୁଆ, କାଣା ଭକୁଆ ବନାମୁ? ନେ ହେଲେ ବି ବଲସି। ମୋର ନାମଟି ମଲି ଗୋ, ମାମୁଁ ନାମଟି ମଲି। ମଲି ବୁଟା ତଲେ ଗୋ ମୁଇଁ ଜନମ ହେନି। କାହାର ବୁଆର ଦିନେ ଯଦି ମଲି ବୁଟା ଯଦି ଛୁଆ ପୁତା ପକାବା, ହଁ, ହଁ। ବୋଇଲେ ଇ ଲୋକ୍ ଲକ୍ଷ ଲକ୍ଷ ଖର୍ଚ୍ଚା କରବେ ଆର୍ ବିହା ବରତନ ହେବେ ତା। କାଇଁ ହେଲା ଯେ? ପାଞ୍ଚଟା ମଲି ବୁଟା ଯୋଗେଇ ଦେଲେ ତ ମା, କେନ୍ ମଲି ବୁଟା ତୁଇ ବାବୁ, କେନ୍ ମଲି ବୁଟା ତୁଇ ମମି ଯିବୁ? ତୋକେ ହେ ମଲି ବୁଟା ପିଲା ଛୁଆ ଜନମ କରବା କେ? କେନ୍ ବୁଟା ସେ ଛୁଆ ଜନମ କରବା? ହେନ୍ତା ନାଇଁ ସେ ମାମୁଁ, ତମେ ମୋର କଥାଟାକେ ବୁଝି ନି ପାରବାର। ନାଇଁ, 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 ନାଇଁ। ମୋର ନାମଟି ମଲି ଗୋ ମାମୁଁ, ନାମଟି ମଲି। ମଲି ବୁଟା ତଲେ ଗୋ ପିଲା ଜନମ ହେନି ବୋଲୁଛେ ଯେ, ହଁ। ମତେ କେ ହେ ମଲି ବୁଟା ଜନମ କରିଛେ? କିଏ ସେ? ମଲି ବୁଟା ପାଖେ ମୋର ମା ମତେ ଜନମ କଲେ। ବୁଝଲ ଇହାଦେ? ହଁ, ତମର ମା ଜନମ କଲେ। ହଁ, ହଁ। ଆର୍ ହେ ମଲି ବୁଟା ମତେ କେନ୍ତା କରି ପିଲା ଛୁଆ ଜନମ କରବା କହ? ଏ ମା, ମଲି ବୁଟା ତଲେ ହେନି ବୋଲା ଯେ, ମଲି ବୁଟା କେନ୍ତା ପିଲା ଛୁଆ ପକଛେ ଗା ବୋଲ? କେନ୍ତା କି? ହି ମୋର ନାମଟି ମଲି ଗୋ, ମାମୁଁ ନାମଟି ମଲି। ମଲି ବୁଟା ତଲେ ଗୋ ପିଲା ଜନମ ହେନି। ମୋର ନାମଟି କିଆ ଗୋ, ମାମୁଁ ନାମଟି କିଆ। ଛୋଟ ବେଲୁ ଜୁଆନ ହେନି ମୁଇଁ ନେଇ ହେବାର ବିହା। ବୋଲେ ତମକେ କୁକୁର ଯେ ସୁଙ୍ଗବାର ନି, ମାକର ଯେ ଡୁଙ୍ଗବାର ନି। ଓ ଗୋ, ମୋର ନାମଟି କିଆ, ପିଲା ବେଲୁ ଜୁଆନ ହେଲି ନେଇ ହେବାର ବିହା ବୋଲଛ ଯେ, ଇ ବିହା ହେବା ବୟସେ ବିହା ନି ହେବୁ ଯେ, 80 ବରଷ ହେଲେ ବିହା ହେଲେ ସୁଖ ସଂସାର କାଣା? ମା। ଭତ୍ତା ଗୋଟେ ମିଲବା। ଭତ୍ତା ମିଲବା କି? କେନ୍ତା ନି ସେ ମାମୁଁ? ଦେଖ, ମୁଇଁ ବାହା ନି ହେବାର। ହେଥିର୍ ବି କିଛି କାରଣ ଅଛି। ଇ ବୋଲେ ତମ ଘରେ ପଇସା ପତର ନାଇଁ ନା କି? କାହା ଘରେ? ତମ ଘରେ? ନାଇଁ ଗୋ, ଆମ ଘରେ କିଛି ଏଥିର ଅସୁବିଧା ନାଇଁ ନ। କେନ୍ତା ସେ? ହେଲେ କାଏଁ କରବ? ଗୋଟେ ଜିନିଷ ହଉଛେ ମାମୁଁ। କାଁ ହଉଛେ? ମୁଇଁ ଯେତେବେଲେ ଜନମ ହେନି ଗୋ, ହେଲୁ। ମୁଇଁ ହଉଛେ ଉଆଁସେନଟା। ଏ ଭାଇ, ତୁଇ ଅସରେନଟା? ଉଆଁସେନଟା ରେ ଗାଡ଼ଛୁଆ। ବେଲେ ଉଆଁସ ଦିନ ମୁଇଁ ଜନମ ହେନି। ଓ, କେନ୍ତା ଇ ନନି ଗୋଟେ କାଲି ଝିମଝିମା ହେଇଗଲା ଗା ବୋଲ। ତାର ମା ଯେ ଗରିଆ, ତାର ବୁଆ ବି ଗରିଆ। ଗରିଆ କି ଗୋରା ଗୋ? ଗୋରା କି ଗରିଆ ବୋଲସନ୍ ଯେ ପୁତା। ଗୋରା କହବ। ହଁ। ମାମୁଁ ଗୋ, ହଁ। ଦେଖ, ମୁଇଁ ଉଆଁସ ଦିନେ ଜନମ ହେନି। ମୁଇଁ ହଉଛେ ଉଆଁସେନଟା। ହେଥିର୍ ଲାଗି ମାମୁଁ ଗୋ, ଯେନ୍ ପିଲା କରି ବି ମତେ ଦେଖି ଆସଛନ୍, ବାହା ସାହା ହେମୁ, ଘର ସଂସାର କରମୁ, ପିଲା ଛୁଆ ପାଇମୁ ବଲି କରି ଗୋ ମାମୁଁ, ମତେ ଯେନ୍ ପିଲା ବି ଦେଖସନ୍, କାଣା କହସନ୍ ଜାନସ? ଇ ମାଇଝିକେ ନେଲେ କାଏଁ କରମୁ? ଇ ତ ଉଆଁସେନଟା ଆମର ଖୁଟି ବୁଡ଼େଇ ଦେବା ବଲସନ୍ ଗୋ ମାମୁଁ। ଆର୍ ମତେ ଦେଖିଲେ ଗୋଡ଼ ଉଠେ ଉଠେ ଭାଗି ଯାସନ୍। ଯେନ୍ ପିଲା ବି ଦେଖି ଆସି ଗୋଡ଼ ଉଠେ କରି ଭାଗସି। ହଁ, ହଁ। ଠିକ୍ କରସି। ଆର୍ କେ? ମୋର ନାମଟି କିଆ ଗୋ, ମାମୁଁ ନାମଟି କିଆ। ଛୋଟ ବେଲୁ ଜୁଆନ ହେନି ମୁଇଁ ନେଇ ହେବାର ବିହା। ଛୋଟ ବେଲୁ ଜୁଆନ ହେନି ମୁଇଁ ନେଇ ହେବାର ବିହା। ମାମୁଁ ଗୋ, ଆର୍ କେନ୍ତା ହେଲା ଜାନସ? ମନ୍ଦାର ଗୋ, ମାମୁ ନାମ ମନ୍ଦାର। ଅନ୍ଧାର ଘରେ ବସିଥିଲେ ମୁଇଁ ଜାଲେ ଜାଗର। ମୋର ନାମ କୁଟିଲା ଗୋ, ମାମୁ ନାମ କୁଟିଲା। ପିତା ମୋର ସୁଷେଣ ବୀର, ମାତା ଜଟିଲା। ମାମୁ ଗୋ। ଓ। ଛି ଗୋ, ତୋର ଥାନଟାକେ ଅଏନ୍ ଲାଗବା ବଲଥିଲି ମା। ଇ ଫେର ଡିଷ୍ଟର୍ବ କରୁଛେ। ଏଟା ତ ଫସ୍ ଫସ୍ କରୁଛେ। ତମର ବଡ଼ଟାକେ ଧର। ହଏ, ହଏ। କାଏଁଟା କରୁଛ ଗୋ? ଖରା ମାସେ ପାଏନ୍ ଦେବାଟା ଦେଖିଛେଁ ମୁଇଁ। ଥଣ୍ଡା ମାସେ ପାଏନ୍ ଦଉଛ। ହେନ୍ତା କେ? ହେ ଧୀର ଧୀର ବାଇରି ନାନୀ ଆସେ ଦେଖା ମନକେ ଜାନି। ଗୋପେ ଡାକସନ୍ ମତେ ହିରୋଇନୀ ଗୋ, ମୁଇଁ ସୁରୁ ନନୀ। ଗୋପେ ଡାକସନ୍ ମତେ ହିରୋଇନୀ ଗୋ। ଗୋପେ ଡାକସନ୍ ମତେ ହିରୋଇନୀ। ଏ ଧୀର ଧୀର ବାଇରି ନନୀ ଆସେ ଦେଖ ମନକେ ଜାନି। ଧୀର ଧୀର ବାଇରି ନନୀ ଆସେ ଦେଖ ମନକେ ଜାନି। ଗୋପେ ଡାକସନ୍ ମତେ ହିରୋଇନୀ ଗୋ, ମୁଇଁ ସୁରୁ ନନୀ। ଗୋପେ ଡାକସନ୍ ମତେ ହିରୋଇନୀ ଗୋ। ଗୋପେ ଡାକସନ୍ ମତେ ହିରୋଇନୀ। ଗୋପେ ଡାକସନ୍ ମତେ ହିରୋଇନୀ ଗୋ। ଗୋପେ ଡାକସନ୍ ମତେ ହିରୋଇନୀ। ଭାଇକେ କ୍ୟା ବୋଲୁଛେ? ଏ ଲୋହନ ଲଗେ ମିର୍ଚା ଜଗେ ହଏ ତାରେ ନିନୋ। ହାୟ, ହାୟ, ହାୟ। ଏ ଲୋହନ ଲଗେ ମିର୍ଚା ଜଗେ ହଏ ତାରେ ନିନୋ। ହଁ, ହଁ। ଏ ତୁମର ଏନ୍ତା ନନୀ ମାନକେ ଜ୍ଞାନୀ ଦେସି ପାବୋ। ସତେ କହ। ଏ ଗୁସାଇ ଯେନ୍ ଦୁଇ ପଇସା ଗୁସା। କେବେ ମଲୁ? ହଁ। କେନ୍ତା ଟୋଚ ଟୋଚ ମାରି ଆନୁଛେ। ଏ ମାନେ ମାରବା କେ, ଏଥିର୍ ଲାଗି ତ ଭଗବାନ ଦେଇଛେ ଯୋଡ଼େ। ଚିଙ୍ଗିରି ଝୁରି ଏଗୋ ଇଟା ଛଟକି ବୁଲୁଛେ। କେନ୍ତା ସେ? ମାମୁ ଗୋ, ଇ କରବଟା କେତେ ନୁରି ଖୁସି ମନି, କରବଟା କେତେ ନୁରି ଖୁସି ମନି, ନାଇଁ ମିଲୁଛେ ମନ ବୁଝାବାର। ଇ କେକେ ଗଲା ବଲି ଖୁସି ମରୁଛେ ଗୋ, ଢୁଲିଆ ମୋର, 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 ଆଗ, ଆଗ, ଢୁଲିଆ ମୋର, ଆଗ, ଆଗ, ଢୁଲିଆ ମୋର, ଆଗ, ଆଗ, ଢୁଲିଆ ମୋର। କାଇଁ ବୋଲୁଛେ? ଏ, ଆସିଗଲା କୁଲକୁତାଲା। ହଁ, ହଁ। ଏ, ଆସିଗଲା କୁଲକୁତାଲା। ହଏ ଗୋ। ଏ, ଚିପି କରି କରବ କୁଲା। ସତେ କେ? ଏ, ମାରି ଦିଅ। ଏ। ମାମୁ ଗୋ! ଦେଖ ତ ମାମୁ, ମୋର୍ ବହୁ ବିନ୍ ଚଲନ୍ ଟନ୍ ହେଲାଣି। ହଁ। ଆସ୍ଲା ବେଲନୁ ପରା ପରା ବୁଲୁଛେ। ପରା ପରା ବୁଲୁଛେ? ହଁ, ହଁ। ଏଟା ତୋର ଭାଉଜକେ ବୁଲବା ଡ୍ୟୁଟି ମିଲିଥିବା ରେ ବେଡ଼ି। ଖରେ ଡ୍ୟୁଟି ମିଲିଛେ କେ? ହଏ। ହେନ୍ତା ନାଇଁ ସେ ମାମୁ। କହ, କହ। ମୋର୍ ବହୁକେ କାଇଁ ପରିକର କଥା ପଦେ କହି ନି ହେବାର୍। ନାଇଁ ହେବା। ଖୁଲି ଦେସି କେଁ କଥା ଗୁଟେ କହଲେ ଗୋ। ନାଇଁ ଖୁଲବା। ମତେ ଆନଲେ ଆର୍ ଦେଖ ନୁ ଘରେ ନକରି କରାଲା ବାଗି ଖଟଉଛନ୍ ମତେ ବୋଲିକରି କହସନ୍ ଗୋ ମାମୁ, ଆରୁ ମୋର୍ ଦାଦା ଆସଲେ ଉଲ୍ଟା ସିଧା କଥା କହିଦେସନ୍। କହିଦେସନ୍, କହିଦେସନ୍। ଆର୍ ମତେ ଗୁଏଲ୍ ଶୁନାସନ୍। ହେଥିର୍ ଲାଗି ମୁଇଁ କିଛି କଥା ନାଇଁ କହେ ଯେ ଭାଇ ଖାଇ ଖାଲି ପରା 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 ବୁଲୁଛି। ଏ, ମା ବୁଲବା ଡ୍ୟୁଟି ମିଲିଥିବା ପୁତା। ଭଲେ ମୋବାଇଲ ଗୋଟେ ଘିନି ଦେଲା ତ ଆମ ଦାଦା, ହେଥିର୍ ଗୁନା ତ ଗୋ। ମାମୁ ଗୋ, ହି କାହା ଗୋ ଢୁଲିଆ ମାରୁଛେ ମୁଡ଼ିଆ, କହୁ ମତେ ନା ରେ ଗଲା। ରନ୍ଧା ବରା ବେଲ କହି ଯାଉଛେ ଗୋ, କହେମି ଯଦି ମୁଁ ଭୁଲା। ହି କାହା ଗୋ ଢୁଲିଆ ମାରୁଛେ ମୁଡ଼ିଆ, କହୁ ମତେ ନା ରେ ଗଲା। ରନ୍ଧା ବରା ବେଲ କହି ଯାଉଛେ ଗୋ, କହେମି ଯଦି ମୁଁ ଭୁଲା। ସବୁବେଲେ ପରା ଭୁଲି ଯା, ଦଦାକେ ମୋର୍ କହେମି କଥା। ସବୁବେଲେ ପରା ଭୁଲି ଯା, ଦଦାକେ ମୋର୍ କହେମି କଥା। ବାବା ତ ନାଇଁ, ଘର ଛାଡ଼େ ନାଇଁ, ବାବା ତ ନାଇଁ, ଘର ଛାଡ଼େ ନାଇଁ, ଇ ବହୁ ଟୁରି ଗଲାର ହାର। ପିଲା ଗୋ, ଶୁଣୁଛନ୍ କି? ଶୁଣବେ। ହି କେନକେ ଗଲା ବଲି ଖୁଜି ମାରୁଛେ ଗୋ, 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 ଆଗୋ, ଢୁଲିଆ ମୋର, ଗୋ, ଗୋ, ଆଗୋ, ଢୁଲିଆ ମୋର, ଗୋ, ଗୋ, ଆଗୋ, ଢୁଲିଆ ମୋର, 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 ଗୋ, ଗୋ, ଆଗୋ, ଢୁଲିଆ ମୋର। ଏ, ପୁତକ ଯା, ପୁତକ, ଇ ବେଳକେ ବୁଢ଼ୀ ବୁଢ଼ୀ। ଏ, ପୁତକ ଯା, ପୁତକ, ଇ ବେଳକେ ବୁଢ଼ୀ ବୟସ ମନ ଧରି କରି ଖା। ଆହା। ଏ, କୁଲିଆ କାନ୍ଦେ କୁଇଁ କୁଇଁ। ଏ, କୁଲିଆ କାନ୍ଦେ କୁଇଁ କୁଇଁ। ହଏ। ଏ, ମୂଷା ରଙ୍ଗେ ଭୁଇଁ ଗୋ। ସତେ କା? ତୋର କପାଲେ ସିନ୍ଦୁର ଟିକା ହେଲେ କାଁ କରବୁ ପୁତା? ତୋର ତ ଘଏତା ନାଇଁ। ମା, କେ କଲା ଆମର ଘଏତା ନାଇଁ ନା ବୋଲି? କେନେ ରଖିଛୁ? ହଏ ଗୋ ମାମୁ, ହଁ। ହେଟାକେ ଦେଖାବା ଜିନିଷ୍ ଯେ ଦେଖେଇଦେମୁ। ଓଏ ରେ ବେଟି, ନିଜର ପୁଅ ମନୁଷକେ ନାଇଁ ଦେଖାବୁ ବୋଲେ ଚିହ୍ନାର ଜଣାର କେନ୍ତା କରି ହେବୁ? ହେନ୍ତା କେ? ଭବିଷ୍ୟତ ନେ ଘର ଦୁଆର ବୋଲେ କେନ୍ତା କରି ହେବା? ତାହେଲେ ଦେଖ, ମୋର ଘଏତାକେ ଦେଖେଇ ଦଉଛେ। ଚାଲ ଦେଖା। ବୋଲେ ସେହି ତମର ହିରୋ। ଦେଖ ତ, ବୁଢ଼ା ସୀତେ ହେଇଯାଉଛେ, ତିନ୍ ଖଣ୍ଡ ଭାବକେ ଉଡ଼ି କରି ବସିଛେ। ହଏ, ହଏ। ବୋଲେ ସତ୍ୟ ବୁଢ଼ା ହେଇଥିବେ ଗୋ। ନାଇଁ ଗୋ, ଟିକେ ବଡି ବେଲକା ଆସନ୍ କିନି କହେ, ଦେଖ ଟିକେ ଥଣ୍ଡା ଲାଗୁଛି। ତୋର ଘର ବାଲାର ସାଇଡ୍ ଦନ୍ତ ଦୁଇଟା କେନ୍ତା ନାଇଁ ନ ଗୋ? ହେଟା ଖଟମଚୁଆ ପେଲା ଗୋ। ଏ ବା, ଏ ଖଟମଚୁଆ କାଁ କରି ଗଲା ଯେ ହେଟା ଖଟମଚୁଆ? ହେନ୍ତା ନାଇଁ ସେ ମାମୁ, ଆମର ବୁଢ଼ା ହେଲେ ବି କାଁ କରବ? ଆମର ବୁଢ଼ା ଭାରି ସତ୍ୟାଟା। ସତ୍ୟା ହେ। ହଁ, ହଁ। ସକାଲ ସକାଲ କାମ ଯାସନ୍ ମାମୁ, ହେନ୍ତି ଭାବୁଛ କେଁ? ଏ ବଇ, ସକାଲ ସକାଲ? ହଏ ଗୋ। ହଁ। ସକାଲ ବେଲେ ତାକର କାମ ଷ୍ଟାର୍ଟ ହେସି ନା। ମାମୁ ଗୋ, ଯେ ମୁଇଁ ଟିକେ ଗୋ ମାମୁ ଲେଟ୍ ତି ଉଠସି ଗୋ। ଉଠସୁ, ଉଠସୁ ପୁତା। ଯେ ମୁଇଁ ଖଟ ତଲେ ବାସି ରଖି ଦେଇଥିସି। ହଁ। ମୁଇଁ ଟିକେ ବଡି ବେଲ ନାଇଁ ରାନ୍ଧେ କିନି ଗୋ। ନାଇଁ ରାନ୍ଧୁ। ଖଟ ତଲେ ବାସି ରଖି ଦେଇଥିଲି ଦିନେ କଲ। ଆର୍ ମୋର ବୁଢ଼ା ବାସି ଟଗର ଥିଲା ଗୋ, ଲାଇଟ୍ ଯାଇଥିଲା କିନି। ଅନ୍ଧାର ବାସି ଟାମଡୁଥିଲା ଆର୍ ଖଟ ମଚୁଆ ପେଇଦେଲା। ଇ ବୁଢ଼ା ବୟସେ ବାସି ଖାଉଛ ତ? ହଏ। ବାଃ। ବୁଢ଼ାର ବଡି ଦେଖିକରି କଥା ହେବ। ହଏ। ନାଇଁ ବେଲେ ଖଟଲା ରଟଲା ଲୋକ କିନି ଗୋ। ହଏ, ହଏ। ହଁ। ହି କେନକେ ଗଲା ବଲି ଖୁଜି ମାରୁଛେ ଗୋ, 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 ଢୁଲିଆ ମୋର, ଗୋ, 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 ଢୁଲିଆ ମୋର, ଗୋ, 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 ଢୁଲିଆ ମୋର, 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 ଗୋ, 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 ଢୁଲିଆ ମୋର। ମାମା ଗୋ। ଓ। ତମେ ଯେତେ ଡାକଲେ ଆର୍ ମୋର୍ ବୋହୁ ନାଇଁ ଶୁନ। କେନ୍ତା ହେଲା ଯେ? ତାହେଲେ ମୁଇଁ ଘର ଯାଉଛେ, ମୋର୍ ବୋହୁ ଆସିଥିବେ ନା। ଘର ଯିବ? ହଁ, ହଁ। ମୋର୍ ବୋହୁକେ ଦେଖିଲେ କହିଦେବ, ତମ ନିନି ଖୋଜୁଥିଲେ, ଯେନ୍ତା କରି ବି ପାରେ ଅଧେ ଭେଟ ବଲବ ଗୋ। ଏ ତୋର ବୋହୁକେ ମୁଇଁ କହେମି? ହଁ, ହଁ।